ହଁ ଭାଇ, ନମସ୍ତେ। ଯା, ଯା। କେନ୍ତା ଅଛନ୍? ପୁରା ବଢିଆ। ତମେ ଯେ? ମୁଇଁ ବି ଭଲ୍ ଅଛେ ଯେ ଗୁଟେ ଆମେ ଜାନ୍, ହଁ, ମା କହ, ବି କହ। ଭଲ୍ ଅଛନ୍। ମୁଇଁ ଫ୍ରି ଅଛ ବୋଲେ କଥା ଗୁଟେ କହେମି ବୋଲୁଥିଲି। ହଁ, କହ, କହ। ଦେଖ ଭାଇ, ମୁଇଁ ତମେ ଜାନୁଛ, ସବୁ ଜାଣିଛନ୍ କି ରୁକସାନା କେନ୍ତିଟା, ହେଲା। ମୁଇଁ ଆଜି ତକ୍ କାର୍ ବୁରା ନାଇଁ କରିକି, ବୁରା ନାଇଁ ଚାହେଁ ବି କେବେ, ହେଲା। ନାଇଁ, ନାଇଁ। ରୁକୁ ଦାଦା ନାଇଁ କେଁ, ଯେବର୍ନୁ ଆମର୍, ମୁଇଁ ତାଙ୍କେ ପୁରା ବଡ ଭାଇ ନୁ ବି ଜାଦା ଆର୍ ନିଜର ବଡ ଭାଇ ନୁ ବି ଭଗବାନ ଯେନ୍ତି ମୁଇଁ ମାନୁଥିଲି ଆର୍ ମାନୁଥିବି ବି। ଲେକିନ୍ ସେ ମନେ ମୋର୍ ସାଙ୍ଗେ ଯେନ୍ ପଜାଡ଼ି ଯେନ୍ କଥା କରି ବୁଲୁଛନ୍ ନାଇଁ କେଁ, ସେଟା ବହୁତ ବ୍ୟାଡ ଜିନିଷ କରୁଛନ୍। ମୁଇଁ ବହୁତ, ଗୁଟେ ଲୋକର୍ ନୁ ଶୁନବ, ଦୁଇ ଲୋକର୍ ନୁ ଶୁନବ, ତିନ୍ ଲୋକର୍ ନୁ ଶୁନବ, 10 ଲୋକର୍ ନୁ ଯଦି ଶୁନିଦବ ସେ କଥା ତମକେ ବି ବାଧବା, ହେଲା। ସତ୍ କଥା, ହଁ। କାଣା ହେଇଛେ କି, ଇ ମାନେ ମୁଇଁ ଇ ଯେନ୍ତି ଆମର୍ ଇ କାଣା ବୋଲସନ୍ ନୁ, ଆମର୍ ଇଆଡ଼ ଇଣ୍ଡଷ୍ଟ୍ରି ଆର୍ ସିଆଡ଼ ଇଣ୍ଡଷ୍ଟ୍ରି ଝଗଡ଼ା ନାଇଁ ଲାଗଲେ? ହଁ, ହଁ, ହଁ। ସେ ଟାଇମ୍ ନେ କିଏ ବି ଇଣ୍ଡଷ୍ଟ୍ରି ନେ କିଏ ନାଇଁ ବାହାରିଥାଇ। ଯୋଗେଶ ଜୋଜୋ ଫାର୍ଷ୍ଟ ନେ ବାହାରଲା, ମୁଇଁ ତାପରେ ଆୱାଜ ଉଠେଇଲି, ହେଲା। ହଁ, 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 ହଁ। ଫିର୍ ନାଇଁ କେଁ ଆମର୍ ଗୋଟେ ଗେଟ୍ ଟୁଗେଦର ପାର୍ଟି ଗୋଟେ ହେଇଥିଲା। ହଁ। ତ ସମ୍ବଲପୁର ନେ, ସମ୍ବଲପୁର ମହୋତ୍ସବ ନେ ମତେ ଡାକିଥିଲେ। ହଁ। ତ ମୁଇଁ ବି ସେନେ ଯିବାର ଥିଲା, ତ ମୁଇଁ ପ୍ରମୋସନ କରିଥିଲି ଯିବାର ଅଛେ ବୋଲିକରି। ତ ଇମାନେ ନାଇଁ କେଁ ମତେ ଗେଟ୍ ଟୁଗେଦର ପାର୍ଟି ନେ ଡାକିଥିଲେ ଅଜୟ ଭାଇ ମାନେ ମିଶିକରି, ହେଲା। ହଁ। ଠିକ୍ ଅଛେ, ମୁଇଁ ଗଲି। ସେନେ କାଣା ଟପିକ ପଡିଥିଲା କି, ସମ୍ବଲପୁରିଆ ବରଗଡ଼ିଆ ମାନେ ଆମର୍ ଖିଲାପ ଅଛନ୍, ଇଟା ସେଟା ଆରୁ ଇଟା ମାନେ ନେଇ କର ଆର୍ ନେଇ ଯ। ଯେନ୍ ଜାଗା ନେ ମତେ ଠିକ୍ ଲାଗବା, ସେ ଜାଗା ନେ ମୁଇଁ ଷ୍ଟାଣ୍ଡ ନେବି, ଆର୍ ଯେନ୍ ଜାଗା ନେ ସତ୍ୟ ଥିସି, ସେ ଜାଗା ନେ ମୁଇଁ କେବେ ପଛେ ନେଇ ହଟେ ଭାଇ, ହେଲା। ରୁବୁ ଦାଦା ସେନ୍ତି କହିଲେ ଆର୍ ନାଇଁ କେଁ, ସେ ଜିନିଷ କେ ମୁଇଁ ନାଇଁ ମାନଲି, କାଏଁ ଯେ କି ମତେ ଯେନ୍ଟା ଇଚ୍ଛା ମୁଇଁ ସେ ଜିନିଷ କରବା ଲୋକ୍। ମୁଇଁ କାର ଦ୍ୱାରା ମୁଇଁ ବାନ୍ଧି କରି ରହିବା ଲୋକ୍ ନାଇଁ ସେ। ଆର୍ ତମକେ ଇଟା କହୁଛେ କାଏଁ ଯେ କି ତମେ ଖବର ପହଞ୍ଚେଇବ ଇଟା। ତମେ ମତେ ଭଏନ ଯେନ୍ତି ମାନୁଛ, ବେଲେ ମୋର କଥା କେ ସିଓର କହିବ, ହେଲା? ହଁ। ତ ମୁଇଁ କଥା ନାଇଁ ମାନି ଦାଦାଟା, ହେଲା? ହଁ। ଫିର୍ ମୁଇଁ ମୋର୍ ନିକେ ମୁଇଁ ସମ୍ବଲପୁର ମହୋତ୍ସବ ନେ ଗଲି, କାଏଁ ଯେ କି ଆମେ ବି କୋଶଲ ର ଲୋକ୍ ଆର୍ ଆମେ ବି ଲଢ଼ଲୁ, ଆମର୍ ଅଧିକାର କାଜେ ଆମେ ଲଢ଼ଲୁ, ହେଲା? ହଁ, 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 ହଁ। ତ ସେ ଜିନିଷ କେ ନେଇକେ, ସେ ବେଲୁ ନେଇକେ ଦାଦା ନେଇକେ ପୁରା ଟେରବେର ଟିକେ ଟେରବେର ହେଲେ ହେବାର ଶୁରୁ ହେଇଗଲା ନା, ହେଲା? ହଁ, ହଁ। ଫିର୍ ମୁଇଁ ଗୋଟେ ଦୁଇ ଲୋକର ମୁହଁ ନୁ ଶୁନଲି କି ରୁକସାନା, ତମର ଯେନ୍ ପ୍ରୋଜେକ୍ଟ କରୁଛ, ସେନେ ତମକେ ରୁକୁ ଦା ନିକେ କହୁଛନ୍ କି ଇତାକେ କାଁ କାଜେ ନେଲୁ, ଇତାକେ ତମକେ କାଁ ହିରୋଇନ ନାଇଁ ମିଲବାର କାଁ? ଫିର୍ ମୁଇଁ ସିଙ୍ଗିଂ ନେ ଯେତେବେଲେ ଏଣ୍ଟ୍ରି କଲି, ସିଙ୍ଗିଂ ନେ ବି ତ ଟାଙ୍ଗ ଅଡଉଛନ୍ ଆର୍ କହୁଛନ୍ କି ତମେ ତ ବଡ ବଡ ସିଙ୍ଗର କେ ଡାକୁଛ, ତମେ ବଡ ବଡ ଲୋକ୍ କେ ତମର ଚେୟାର ନେ ବସଉଛ, କେନ୍ତି ଲାଗବା ମତେ ପଜାଡେ ଶୁନବି। ଫିର୍ ଦୁସରା ଲୋକ୍ ମନକେ କହୁଛନ୍ କି ଇ ଗ୍ରୁପ ନେ ତମକେ କାଁ କାଜେ ଡାକୁଛ, ଇତାକେ ନେଉଛ ଯେ ତମକେ ଭଲ୍ ଲାଗୁଛେ କାଁ? ବେଲେ କାଣା, ତମେ ଯେନ୍ତି ଷ୍ଟ୍ରଗଲ କରିଛ ଲାଇଫ ନେ, ମୁଇଁ ତାର୍ ନୁ ଜାଦା ଷ୍ଟ୍ରଗଲ କରିଛେ। ମୁଇଁ ତାଙ୍କର କଥା ଶୁନିଥିଲି ନା କି ଷ୍ଟୁଡିଓ କେ ଯାଇକରି 10ଟା 15ଟା ମତେ ଗାନା ଦିଅ ବୋଲିକରି ଗୁଟେ ଦିନ ତାଙ୍କର ବି ତ ସମୟ ଥିଲା। ଆଜି ମୋର୍ ଟାଇମ ମୋର୍ ବୁଆର କାଜେ ମୁଇଁ କେସ୍ ଲଢିକରି ମୁଇଁ ମୋର୍ ନାଁ ପହଚାନ ବଢୁ ବୋଲିକରି ଇଣ୍ଡଷ୍ଟ୍ରି ନେ କଦମ ରଖିଛେ। ମୁଇଁ କାର ଆଜି ତକ୍ ମୁଇଁ କମ୍ପିଟିସନ ନାଇଁ କରବାରି ନେ, ହେଲା। ତମେ ଗୁଟେ ଏଡେ ବଡ ଷ୍ଟାର ହେଇକରି ତମେ ଗୁଟେ ଲୋକର ଗୋଡ ଘିଚବାକେ କାଁ ଲାଗବ? ଠିକ୍ ଅଛି, ମୁଇଁ କହିବି, ହେଲା। ହେଲା, ସେ ଜିନିଷ। ଆର୍ ଦେଖ ଦାଦା, ମୁଇଁ ନାଇଁ କେଁ ବିନା କେନ୍ ଜିନିଷ ହେଲେ ପୁରା ସବୁତ ରଖ୍ସି, ଇଟା ସେ ସେଲ୍ଫି ବି ବନେଇছে, ଯେନ୍ ତାର୍ ମର୍ଡର ହେଇଗଲା ଆର୍ ସେ ତାର୍ କେସ୍ ଦବି ଗଲା, ହେଲା, ଇଟା ରୁକସାନା ସାଙ୍ଗେ। ଆର୍ ତମେ ଯଦି ସେନ୍ତି କରବାର୍ ଚାହେବ, ବେଲେ ପୁରା ସବୁତ ମୁଇଁ A to Z, ମୁଇଁ ମୋର୍ 10 ଆଡେ ଦୋଷ ମୋର୍ ସୋସିଆଲ ମିଡିଆ ଚଲଉଛନ୍, କାଏଁ ମୋର୍ ବାପାର କେସ୍ ନୁ ଲଢତେ ଯାଇଛେ। ମୁଇଁ ଯେନେ ଯିବି, ମତେ ଏକ ଆଞ୍ଚ ବି ଆସିଯିବା ନା, ହଙ୍ଗାମା ମଚି ଯିବା। ଆର୍ ମୁଇଁ ହର୍ ସବୁତ ରୁକୁଦା ଯେତ୍କି ଲୋକ୍ କେ କହିଛନ୍, ସବୁ ଲୋକ୍ ମତେ ଯେନ୍ କହିଛନ୍, ସବକର୍ ରେକର୍ଡିଂ ରଖିଛେ, ସବକର୍ ସବୁତ ରଖିଛେ, ଏକଠା କରି କରି ମୁଇଁ ଭିଡିଓ ବନେଇ କରି ସବୁ ପେନ୍ ଡ୍ରାଇଭ୍ ବନେଇ କରି ବି ପହଞ୍ଚେଇ ସାରିଲି ନା। ମତେ ଏକ ଖରଚ ଆସଲା କି ମୋର୍ ପରିବାର କେ ଏକ ଖରଚ ଆସଲା, ବେଲେ ଇଟା ଜାନି ଦିଅ, ମୋର୍ ଯଦି ମୌତ ହେଲା, ବେଲେ ସୋସିଆଲ ମିଡିଆ ନେ ପୁରା। ନାଇଁ ଦାଦା, ତମେ ନାଇଁ ଜାନ, କାଏଁ ଯେ କି ଗୁଟେ ଲୋକ୍ କେ ଏନ୍ତି କେବେ ନାଇଁ କରାଯାଏ, ହେଲା। ହଦ୍ ନୁ ପାର ଇଟା ଗୁଟେ ଭଲ୍ ଜିନିଷ ନାଇଁ ସେ। ମୁଇଁ ଯଦି ତମକେ ଯଦି ଭଗବାନ ଯେନ୍ତି ମୁଇଁ ମାନୁଛେ, ତମର ପ୍ରଚାର ମୁଇଁ କରିଛେଁ। ଆଜି ତମେ ତାଙ୍କେ ନିଜେ ପଚରେଇବ। ଆଜି ତକ୍ ତାକର ଫ୍ୟାନ୍ସ ନୁ କେନ୍ ଏନ୍ତି ଫ୍ୟାନ୍ସ ନାଇଁ ଥିବା ଯେ ତମର କେନ୍ ପ୍ରଚାର କରିଛେ। ହେଁ? ସବୁବେଲେ ଠିଆ ହଉଥିବି। ଯେତେବେଲେ ରୁକୁ ଦାଦା ଫାର୍ଷ୍ଟ ସଙ୍ଗ ଆସବା, ସେନ୍ତି ମୁଇଁ ସେ ଜିନିଷ ନେ ଝପେଇ ହେବି। ଆର୍ ତମେ ମୋର୍ ଗୋଡ଼ ଘିଚବ, ହେଁ? କେଡ଼େ ଦୁଃଖର କଥା। ଜଗମୋହନ କେ କହେଲ? ମୁଇଁ ନାଇଁ କହେବାର୍, ସେମନକେ ବି ନାଇଁ କହେ, ମୁଇଁ କାର୍ ସାଙ୍ଗେ ବି କଥା ହେବାର୍ ଚାନ୍ସ ନାଇଁ ନା। କାଏଁ ଯେ କି ମୁଇଁ ପଛଆଡ଼େ ମୋର୍ ଏଡ଼କି ବଡ଼ ବଡ଼ କଥା ଶୁନିଦେବି, ଗୁଟେ ଲୋକ୍ ନୁ ଛାଣ ମୋର୍ ବଡ଼ ଭାଇ, ଛାଣ ମୋର୍ ବଡ଼ ଭାଇ, ଛାଣ ମୋର୍ ବଡ଼ ଭାଇ ବୋଲି ବୋଲି ଚୁପ୍ ପଡ଼ି ଦଉଥିବି ବୋଲି ମୋର୍ ମୁଡ୍ କେ ବସବେ କେଁ? ଆଜି ମୁଇଁ ସେ ପୋଜିସନ ନେ ପହଞ୍ଚି ଆଇଲି କି ମୋର୍ 1000 ପ୍ରୋଜେକ୍ଟ କେ ତକ୍ ବି କାଟା ଦିଆଗଲା ନା। ସବୁ ଲୋକ ମତେ କହୁଛନ୍ କି ରୁକୁ କାଜେ ଏନ୍ତି ହଉଛେ ବୋଲିକରି, ମତେ କେନ୍ତା ନାଇଁ ଲାଗୁଥିବା? ମୁଇଁ କହେବି ହେଲା। ମତେ ବାଧୁଛେ ନା ଭାଇ, ମତେ ବାଧୁଛେ ବୋଲିକରି ଆଜି ମୁଇଁ କହୁଛେ। ମୁଇଁ ହେତ୍କି ଦିନ କାଁ ଆଜି ଚୁପ୍ ପଡିଥିଲି? ଆଜି ମୋର ପେଟ ନେ ମତେ ଲାତ ମାରା ଯାଉଛେ। ତମର ଜୀବନ ନେ ଯଦି ତମକେ ଲାତ ମାରିଥିତେ ହେଲେ କେନ୍ତା ଲାଗିଥିତା? ତମେ ବି ଷ୍ଟ୍ରଗଲ ନେ ଉଠିଛ। ଆର୍ ମୁଇଁ ତ ତାର ନୁ ଅଧିକା, ମୁଇଁ କେନ୍ତା କାନ୍ଦିଛେ ମୁଇଁ ଜାନିଛେ। ମୋର ଲାଇଫ ନେ କେନ୍ତି କରି ମୁଇଁ ଭୁକ୍ତିଛେ ମୁଇଁ ଜାନିଛେ। ଆର୍ ଆଜି ମୁଇଁ ଝିଅ ଗୁଟେ ବୋଲିକରି ଚୁପ୍ ରହିଯିବି କାଁ? ମତେ ଏକ ଆଞ୍ଚ ଆସୁ କି ଏକ ଜିନିଷ ବି ନେକ୍ସଟ ଟାଇମ ମୁଇଁ ଶୁନଲି, ପୁରା ସୋସିଆଲ ମିଡିଆ ନେ ଛାଡ଼ବି। ମୁଇଁ ଛାଡ଼େନି କେନ୍ ଜିନିଷ। ଆର୍ ମତେ ଯଦି କିଛି ହେଲା ବେଲେ ମୋର ପୁରା ସବୁତ ମୁଇଁ ଛାଡ଼ି ଦେଇଛେ ନା, ମୋର ଯେତେ ଲୋକ ଅଛନ୍ ସବୁଆଡେ ମୁଇଁ ପେନ୍ ଡ୍ରାଇଭ୍ ପହଞ୍ଚେଇ ସାରିଛେ ନା। ଯଦି କିଛି ବି ହେଲା ବେଲେ ସେମାନେ ଲଢ଼ବାକେ ତୈୟାର। କାଁ ଯେ କି ରୁକସାନା କେବେ ବି ବିନା ସବୁତ ନେ ଆଗକେ ନାଇଁ ବଢ଼ବାର୍ ଦାଦା। ଇଟା ଗୁଟେ ୟାଦ ରଖିଥ। ମୋର ବୁଆର, ମୁଇଁ 1 ବର୍ଷ ଥିଲି କେଁ, ଆର୍ ମୋର ବୁଆର କେସ୍ କେ ଆଜି କି ଏତ୍କି ବର୍ଷ ହେଇ କରି ମୁଇଁ କେସ୍ କେ ମୁଇଁ ଠିଆ ଉଠେଇ ଦେଲି କେଁ, ପୁରା ସବୁତ ନିକଲେଇ ଦେଲି। ଆର୍ ମୋର୍ ସାଙ୍ଗେ ପଙ୍ଗା ନେଲେ ବେଲେ ବଡ଼ା ଦଙ୍ଗା ଭାଇ, ଇ ଇଣ୍ଡଷ୍ଟ୍ରି କାର ବୁଆରଟା ନାଇଁ ସେ, ହେଲା। ସବକର ଅଧିକାର ଅଛେ, ସବକର ଅଧିକାର ଅଛେ ଆଗକେ ବଢ଼ବାଟା। ତମେ ଗୁଟେ ଲୋକକେ ଗୋଡ଼ ଘିଚବାଟା ଇଟା ସବକର ନୁ ବୁରା କାମ କରୁଛ। ସିରିୟସଲି କହୁଛେ। ମୁଇଁ କହେମି ହେଲା, ମତଲବ ନା କାହାର ବୁରାଇ କରବାଟା ଭଲ ନାଇଁ ସେ। ପଜାଡ଼େ କବାଟା ସବୁବେଲେ ମୁଇଁ ଶୁନୁଥିବି ଆର୍ ସହୁଥିବି କାଁ ଭାଇ? ଗୁଟେ ବଡ଼ ଭାଇ ହିସାବରେ ମୁଇଁ ସମ୍ମାନ ବହୁତ ଦେଲି, ଲେକିନ ସେମାନେ ମୋର ପଛଆଡ଼େ ଯେନ୍ କରୁଛନ୍, ବହୁତ ବୁରା କରିଦେଲେ ନା, ଏବେ ହଦ ନୁ ପାର କରିଦେଲେ ନା। ମତେ ସହେବାର କ୍ଷମତା ବି ନାଇଁ ନା, ହେଲା। ଯେନ୍ ମୁଇଁ ଯେନେ ବି ଯିବି ବେଲେ ସେ ତାକେ କଲ୍ କରି କରି ଇତାକେ କାଁ କାଜେ ନଉଛ ବେଲେ କେନ୍ତା ଲାଗ୍ବା? ସେ ଇନସାନ ମତେ କହୁଛନ୍ କି ରୁକସାନା ତମର ବାରେ ନେ ଏନ୍ତି କହୁଛନ୍, ରୁକୁ ଦା ସାଙ୍ଗେ କାଣା ହେଇଛି ଯେ ବୋଲୁଛନ୍ ବେଲେ କେନ୍ତା ନାଇଁ ଲାଗ୍ବା? ମୁଇଁ ଆଜି ତକ୍ ତାଙ୍କର କିଛି ବି ଇଟା ନାଇଁ କରିଥାଇ। ଏତେ ପ୍ରମୋସନ କରଲି, ଏତେ ଜିନିଷ, ମୋର ନିଜର ବଡ ଭାଇ ନୁ ବି, ଭଗବାନ ନୁ ବି ज्यादा ମୁଇଁ ମାନୁଥିଲି। ତମେ ଏନ୍ତି କାମ କରବ? ତମର ଛୋଟ ଭଏନ କା ମୁଇଁ? ଠିକ୍ ଅଛେ, ହେଲା, ଟେନସନ୍ ନେବାର ନା, ମୁଇଁ ବୁଝି ଯାଉଛି, ହେଲା। ଯେନ୍ ଯେନ୍ତା କି କମେଣ୍ଟ କଲା, ଆମକୁ କାଇଁ କବାର୍? ଠିକ୍ ଅଛେ ଦାଦା, ରଖୁଛେଁ। ହଁ ବହିନ, ଠିକ୍ ଅଛେ, ହଁ। ହଁ।